ନମସ୍କାର, ଜୟ ମା ମାଣିକେଶ୍ୱରୀ। ଆପଣମାନକେ ସ୍ୱାଗତ କରୁଛେଁ ମୁଇଁ ଦୀପ୍ତିସ୍ କିଚେନ୍ ଓଡ଼ିଆରେ। ଆଜି ଦେଖୁନ୍, ମୁଇଁ ଅଁଳାର ଦୁଇଟା ବହୁତ ହି ବଢ଼ିଆ ରେସିପି ବନେଇଛେଁ, ଯେନ୍ଟା କି ବହୁତ ହି ଇଜିଲି ହେସି। ଆଉ ଏବେ ତ ଅଁଳାର ସିଜନ୍ ଆଇସଛେ, ଘରେ ଘରେ ନିହାତି ଭାବରେ ଅଁଳାର ରେସିପି ନିହାତି ଭାବରେ ବନେଇବା କଥା। ମାର୍କେଟରୁ କିଣବା ଅପେକ୍ଷା ଘରେ ନିହାତି ଭାବରେ ବନାହନ୍। ଦେଖନ୍, ମାର୍କେଟରେ ଯେନ୍ତା ଅଁଳାର କେଣ୍ଡି ଯାକ ମିଲସି, ମୁଇଁ ସେମ୍ ପ୍ରୋସେସରେ ଏକା ବନେଇଛେଁ। ବହୁତ ହି ବଢ଼ିଆ ହେଇଛେ, ବର୍ଷେ ଯାଏଁ ଆରାମରେ ରହିପାରବା। ଏବେ ଦେଖନ୍, ମୁଇଁ ଅଁଳା ନେଇଛେଁ। ଅଁଳାକେ ଆଗରୁ ଏକା ମୁଇଁ ଭଲ୍ ଭାବରେ ଧୋଇ ଦେଇ ସାରିଛେଁ ନା। ଏବେ ଆମେ ଅଁଳା ଯାକକେ ସବୁ ଷ୍ଟିମ୍ କରିନେମା। ଆପଣ ଚାହିଁଲେ ଏଟାକେ ବଏଲ୍ ବି କରିପାରବେ, କିନ୍ତୁ ଷ୍ଟିମ୍ କରବାଟା ବହୁତ ହି ଭଲ୍ ଏ। ଏବେ ଦେଖନ୍, ମୁଇଁ ଗୁଟେ କଞ୍ଚରେ ମୁଇଁ ପାଣି ଗରମ କରିଦେଇଥିଲି ନା। ଏବେ ସେନ ମୁଇଁ ଗୁଟେ ଛନ୍ନି ଟାଇପ୍ର ଥି ମୁଇଁ ଏବେ ସବୁ ଅଁଳା ଯାକକେ ଦେଇଛେଁ। ଆପଣଙ୍କର ପାଖରେ ଇ ଜିନିଷଟା ନେଇ ଥିବା ବେଲେ ଆପଣ ଇଡଲି କୁକର୍ରେ ବି ବନେଇ ପାରବେ, ଇଜିଲି ଆପଣଙ୍କର ଇଡଲି କୁକର୍ରେ ବି ହେଇଯିବା। ଏବେ ଦେଖନ୍, ମୋର୍ ଅଁଳା ଯାକ ବହୁତ ହି ବଢ଼ିଆ ଭାବରେ ହେଇଗଲା ନା, ବହୁତ ଟାଇମ୍ ବି ନେଇ ଲାଗେ। 5ରୁ 10 ମିନିଟ୍ ଭିତରେ ଆମର ଅଁଳା ଯାକ ପୁରା ସିଝି ଯିସି। ଏବେ ତ ଦେଖନ୍, ମୋର୍ ଅଁଳାଟା ପୁରା ସିଝିଗଲା ନା। ଏବେ ଆମେ ଫାଷ୍ଟ ବନେମା ମସାଲା, ଅଁଳା କେଣ୍ଡି ବନେମା, ଯେନ୍ଥିଲାଗି ଆମକେ ମସଲା ଦରକାର ହେବା। ମସଲା ଲାଗି ଦେଖନ୍, ମୁଇଁ 2 ଚାମଚ ଜିରା ନଉଛେଁ ଆଉ 2 ଚାମଚ ଅଜୱାଇନ୍ ନଉଛେଁ। ଏବେ ଇଟାକେ ମୁଇଁ ହାଲକା ଲୋ ଫ୍ଲେମ୍ ଦେଇକିନା ମୁଇଁ ଇଟାକେ 2 ମିନିଟ୍ ଭାଜି ନେବି। ଦେଖନ୍, ମୋର୍ ଜିରା ଆଉ ଅଜୱାଇନ୍ ବି ବହୁତ ବଢ଼ିଆ ଭାବରେ ଭାଜି ହେଇଗଲା ନା। ଏବେ ଇନ ମୁଇଁ ସୋମ୍ଫ ପକେଇଦେବି, ଯେନ୍ଟାକି ପାନମହୁରି। ଇଟା ବି ମୁଇଁ 2 ଚାମଚ ନଉଛେଁ। ମସଲାକେ ଆମକେ ବହୁତ ଟାଇମ୍ ଭାଜବାକେ ନି ପଡ଼େ, 1ରୁ 2 ମିନିଟ୍ ଭାଜଲେ ସଫିସିଏଣ୍ଟ ଏ। ଆଉ ଆପଣ ଗ୍ୟାସ୍କେ ବହୁତ ହି ଲୋ ଫ୍ଲେମ୍ରେ ଏକା ଭାଜବେ। ଏବେ ଦେଖନ୍, ମୋର୍ ମସଲା ପ୍ରାୟ ହେଇଗଲା ନା, ଏବେ ଆମେ ଗ୍ୟାସ୍କେ ଅଫ୍ କରିନେମା। ଏବେ ଦେଖନ୍, ମୋର୍ ମସଲା ଯାକ ବି ସବୁ ଥଣ୍ଡା ହେଇଯାଇଥିଲା ନା। ଏବେ ଇଟାକେ ମୁଇଁ ଫାଇନ୍ ପାଉଡ଼ର ବନେଇ ନଉଛେଁ। ଦେଖନ୍, ମୋର୍ ମସଲା ବହୁତ ହି ବଢ଼ିଆ ଭାବରେ ହେଇଛେ, ବହୁତ ବଢ଼ିଆ ଭାବରେ ଫାଇନ୍ ପାଉଡ଼ର ବି ହେଇଛେ। ଏବେ ଦେଖନ୍, ମୋର୍ ଅଁଳା ଯାକ ବି ଥଣ୍ଡା ହେଇଗଲା ନା। ଏବେ ଆମେ ଅଁଳାର ସବୁ ପିସ୍ ଯାକକେ କାଢ଼ି ନେମା। ବହୁତ ହି ଇଜିଲି ଆମେ ଅଁଳାର ପିସ୍ ଯାକ କାଢ଼ି ପାରମା ଆମେ। ଦେଖନ୍, ହାତରେ ଏକା ଆମେ ଇଜିଲି ଇଟାକେ କାଢ଼ି ପାରମା। ଇ ପ୍ରୋସେସରେ ଆମେ ସବୁ ଅଁଳାର ପିସ୍ ଯାକକେ କାଢ଼ି ନେମା। ଏବେ ଦେଖନ୍, ମୁଇଁ ଅଁଳାର ସବୁ ପିସ୍ ଯାକ କାଢ଼ି ଦେଇ ସାରଲି ନା। ଏବେ ଆମେ ଇନ ସବୁ ମସଲା ଯାକ ଆଡ଼୍ କର୍ମା। ଏବେ ଦେଖନ୍, ଇନ ମୁଇଁ ବ୍ଲାକ୍ ସଲ୍ଟ ନଉଛେଁ 2 ଚାମଚ, ଆଉ ଗୋଲମରିଚ ଗୁଣ୍ଡ ନଉଛେଁ ମୁଇଁ 1 ଚାମଚ, ଆଉ ବନେଇଥିବା ମସଲାର ପାଉଡ଼ର ନଉଛେଁ ମୁଇଁ 2 ଚାମଚ। ଏବେ ଆମେ ଏଟାକେ ସବୁକେ ଭଲ୍ ଭାବରେ ମିକ୍ସ କରିନେମା। ଇନ ପାଣି ବିଲକୁଲ ବି ଆଡ଼୍ ନାଇଁ କରବେ। ଇଟା ଆଗରୁ ଏକା ପାଣି ପାଣି ଅଛେ, କାଁଜେ କି ଆମେ ଏଟାକେ ଷ୍ଟିମ୍ କରିଥିଲୁ, ହେଥିର୍ କାଜେ ଇନ କିଛି ଦେବାକେ ନି ପଡ଼େ। ଲୁଣ୍ ଦେଇଛୁଁ ଆମେ, ହେଥିର୍ କାଜେ ଇଟା ବହୁତ ବଢ଼ିଆ ଭାବରେ ମିକ୍ସ ବି ହେଇଯିବା। ଏବେ ଦେଖନ୍, ମୋର୍ ମସଲା ବହୁତ ହି ବଢ଼ିଆ ଭାବରେ ମିକ୍ସ ହେଇଛେ। ଏବେ ଇଟାକେ ମୁଇଁ ଗୁଟେ ପ୍ଲେଟ୍ ନେଇଛେଁ, ପ୍ଲେଟ୍ରେ ସବୁ ଯାକକେ ଇଟାକେ ମୁଇଁ ବିଛେଇ ଦଉଛେଁ। ଦେଖନ୍, ଇ ପ୍ରୋସେସରେ ଆପଣ ସବୁ ଅଁଳା ଯାକକେ ରଖିଦେବେ ଆଉ ଖରାରେ ଇଟାକେ 2ରୁ 3 ଦିନ ଯାଏଁ ଇଟାକେ ଶୁଖେଇବାକେ ପଡ଼ବା। ଦେଖନ୍, ମୁଇଁ ଇଟା ଖରାରେ ଶୁଖେଇ ଦଉଛେଁ। ଏବେ ଦେଖନ୍, ମୋର୍ ଅଁଳା ପୁରା କମ୍ପ୍ଲିଟଲି ହେଇଗଲା ନା। ଦେଖନ୍, ବହୁତ ହି ବଢ଼ିଆ ଭାବରେ ହେଇଛେ। ଆପଣ ଏବେ ଇଟାକେ ଇଜିଲି ଗୁଟେ ବର୍ଷ ଯାଏଁ ବି ଆପଣ ରଖିପାରବେ ଷ୍ଟୋର୍ କରିକିନା। ଏବେ ଦେଖନ୍, ମୋର୍ ଅଁଳାର ଚଟପଟା ମସାଲାଦାର କେଣ୍ଡି ତ ହେଇଗଲା। ଏବେ ଆମେ ଚିନିର ଆଉ ଗୁଟେ ଅଁଳାର ରେସିପିଟା ବନେଇବାଟା ଷ୍ଟାର୍ଟ କରିନେମା। ଏବେ ଆପଣମାନେ ଦେଖିପାରୁଥିବେ, ମୁଇଁ ଅଁଳାକେ ଷ୍ଟିମ୍ ଦେଇଛେଁ, ଯେନ୍ଟାକି ଫାର୍ଷ୍ଟ ଥର ଯେନ୍ ରେସିପିଟା ବନେଇଲି, ସେ ପ୍ରୋସେସରେ ଏକା ମୁଇଁ ଅଁଳାକେ ଷ୍ଟିମ୍ ଦେଇଛେଁ। ହେଥିକାଜେ ମୁଇଁ ଭିଡ଼ିଓକେ ଲଙ୍ଗ୍ ନି କରବାର୍। ଏବେ ଦେଖନ୍, ମୋର୍ ଅଁଳା ଆଗରୁ ମୁଇଁ ଯେନ୍ତା କାଢ଼ିଥିଲି, ସେମ୍ ପ୍ରୋସେସରେ ମୁଇଁ ଏବେ ସବୁ ପିସ୍ ଯାକକେ କାଢ଼ି ନେବି। ଦେଖନ୍, ବହୁତ ହି ବଢ଼ିଆ ଭାବରେ ମୋର୍ ଅଁଳା ଯାକ ହେଇଛେ। ଏବେ ଦେଖନ୍, ମୁଇଁ ଗୁଟେ ବାଉଲରେ ସବୁ ଅଁଳା ପିସ୍ ଯାକ ରଖିଦେଇଛେଁ। ମୁଇଁ 2 କପ୍ ହେବା ମୁଇଁ ଅଁଳାର ପିସ୍ ଯାକ ନେଇଥିଲି। ଇନ ମୁଇଁ 1 କପ୍ ଚିନି ନଉଛେଁ। ଆପଣ ଯେତେ ଅଁଳା ନେବେ, ତାର୍ ଅଧା ଏକା ଆପଣ ଚିନି ନେବେ। ଦେଖୁନ୍, ମୁଇଁ ଚିନି ନେଇକିନା ଇଟାକେ ସବୁକେ ଭଲ୍ ଭାବରେ ମିକ୍ସ କରି ନଉଛେଁ। ଆଉ ଇଟାକେ ଏବେ ଆମେ କଭର୍ ଦେଇଦେମା। କଭର୍ ଦେଇକିନା 2ରୁ 3 ଦିନ ଆମେ ଇଟାକେ ଛାଡ଼ିଦେମା। ଏବେ ଦେଖୁନ୍, 3 ଦିନ ହେଇଗଲାନ, ମୋର୍ ଅଁଳା ସର ସବୁ ଜୁସ୍ ଯାକ ବି ବାହାରିଗଲାନ, ଆଉ ଚିନି ବି ପୁରା ମେଲ୍ଟ ହେଇଗଲାନ। ଚିନିର ଯେତେ ମିଠାସ୍ ଥିଲା, ସବୁ ଅଁଳା ବି ପୁରା ଏବଜର୍ବ କରିଦେଇ ସାରଲାନ। ଏବେ ଦେଖୁନ୍, ଇଟା ବହୁତ ହି ବଢ଼ିଆ ଭାବରେ ହେଇଗଲାନ। ଏବେ ଇଟାକେ ଆମେ ଛାଣି ନେମା। ଆପଣ ଯେନ୍ ବି ଗୋଟେ ଛନ୍ନି ସାହାଯ୍ୟରେ ଆପଣ ଇଟାକେ ସବୁ ଛାଣି ନେଇ ପାରବେ। ଦେଖୁନ୍, ଇ ପ୍ରୋସେସରେ ମୁଇଁ ସବୁ ଅଁଳା ଯାକକେ ଏକ୍ସଟ୍ରା କାଢ଼ି ନଉଛେଁ। ଏବେ ଦେଖୁନ୍, ଇଟାକେ ମୁଇଁ ଗୋଟେ ପ୍ଲେଟ୍‌ରେ ପକଉଛେଁ। ପ୍ଲେଟ୍‌ରେ ଦେଇକିନା ଇଟାକେ ଆମେ 2 ଦିନ ଲାଗି ଇଟାକେ ଖରାରେ ଶୁଖେଇ ନେମା। ଏବେ ଦେଖୁନ୍, ମୋର ଅଁଳା ବହୁତ ହି ବଢ଼ିଆ ଭାବରେ ଶୁଖିଗଲାନ। ଏତ୍କି ଯାଏଁ ଏକା ଆପଣ ଅଁଳାକେ ଶୁଖାବେ, ଯେନ୍ତା ଯେ ତାର୍ ଚିପଚିପାପନ୍ ଟିକେ ଟିକେ ଥିବା। ଅଁଳା ଯାକ ଇଟା ଯଦି ବେଶୀ ଶୁଖିଯିବା ବେଲେ ତାର୍ ଟେଷ୍ଟ ନାଇଁ ଲାଗେ ନା। ମସାଲା କେଣ୍ଡି ଯେନ୍ଟା ଆମେ ବନେଇସୁଁ, ହେଟା ପୁରା ଶୁଖବା ଯାଏଁ ଏକା ରଖଲେ ଭଲ୍ ଲାଗ୍ସି। ଆଉ ଇଟାକେ ଆମେ ଟିକେ 70% ଯାଏଁ ଏକା ଆମେ ଶୁଖେଇଲେ ଭଲ୍ ରହେସି। ଏବେ ଦେଖୁନ୍, ମୁଇଁ ଗୁଟେ ବାଉଲରେ ଇଟା ସବୁ ଅଁଳା ଯାକକେ ଇଟା ଟ୍ରାନ୍ସଫର୍ କରିନଉଛେଁ। ଇନ ଏବେ ଦେଖୁନ୍, ମୁଇଁ ଇଟା ମିଶ୍ରି ପାଉଡର ନଉଛେଁ 2 ଚାମୁଚ। ଏବେ ଦେଖୁନ୍, ଇଟାକେ ଆମେ ବହୁତ ବଢ଼ିଆ ଭାବରେ ମିକ୍ସ କରିନେମା। ଇଜିଲି ଦେଖୁନ୍, ଇଟା ମିକ୍ସ ହେଇଯାଉଛେ, କାଁଜେ କି ଆମର୍ ଅଁଳା ଯାକ ଟିକେ ଟିକେ ଚିପଚିପାପନ୍ ଅଛେ, ହେଥିର୍ କାଜେ ବୋଲିକିନା ଇଟା ମିକ୍ସ ହଉଛେ। ଅଁଳା ଯାକ ଯଦି ଅଧିକା ଟାଇମ୍ ଶୁଖିଯିବା ବେଲେ ଇନ ଆମେ ଯେନ୍ ମିଶ୍ରିର ପାଉଡର ଦଉଛୁଁ, ଇଟା ଅଁଳାରେ ନି ଲାଗେ ନା, ଆଉ ଖାଇଲା ବେଲେ ବି ତାର୍ ଟେଷ୍ଟ ଟିକେ ନି ଲାଗେ। ଛୁଆ ପିଲାମାନେ ଇ ଜିନିଷଟାକେ ଖାଇବାକେ ବହୁତ ହି ପସନ୍ଦ କରସନ୍। ଦେଖୁନ୍, ବହୁତ ହି ସୁନ୍ଦର ଦିଶୁଛେ ଅଁଳା ଯାକ ବି। ଏବେ ଇଟାକେ ଆମେ ସବୁକେ ଛାଣି ନେମା। ତାର୍ ଯେତେ ବି ଚିନି ଅଂଶ ଥିଲା, ସବୁ ଦେଖୁନ୍, ଇଟା ମୋର୍ ଛାଣି ହେଇଯାଉଛେ। ଦେଖୁନ୍, ଏବେ ମୋର୍ ଅଁଳା ଯାକ ବହୁତ ହି ବଢ଼ିଆ ଭାବରେ ତାର୍ ପିସ୍ ଯାକ ଅଛେ। ଦେଖୁନ୍, ଖେଲେ ବହୁତ ହି ଟେଷ୍ଟି ଲାଗ୍ବା। ଆପଣ ଇଟାକେ ଇଜିଲି ଷ୍ଟୋର୍ କରିକିନା ପୁରା ବର୍ଷେ ଯାଏଁ ବି ରଖିପାରବେ। ମାର୍କେଟରୁ ଆଣବାର୍ କିଛି ଦରକାର ନି ନା। ବହୁତ ହି ବଢ଼ିଆ ଲାଗ୍ସି। ପିଲା ଛୁଆକେ ଦିଅନ୍, ଘରେ ବଡ଼ ଲୋକନ୍ ନିହାତି ଭାବରେ ଦିନକେ ଇଟା ଦୁଇରୁ ତିନ୍ ପିସ୍ ଖାଇବା କଥା। ଆମର୍ ଇମ୍ୟୁନିଟି ପାୱାର ଇଟା ବଢ଼ାସି ଆଉ ଡାଇଜେସନ୍ ବି କରସି। ଏବେ ଆମେ ଅଁଳାର ଯେନ୍ ଜୁସ୍ ଯାକ ଥିସି, ସେଟାକେ ଆମେ ଆଉ ଗୁଟେ ରେସିପି ବନାମା। ଦେଖୁନ୍, ମୋର୍ ଅଁଳାର ଯେତେ ଜୁସ୍ ଥିଲା, ସବୁକେ ଆମେ ଫିକବାର୍ ନି ନା, ଇଟାକେ ଆମେ ସରବତ ବନାମା। ଦେଖୁନ୍, ଇନ ତ ଚିନି ଯାକ ଥିଲା ନା, ସେନ ମୁଇଁ ଏବେ ବ୍ଲାକ୍ ସଲ୍ଟ ପକେଇଲି 1 ଚାମୁଚ। ଏବେ ଦେଖୁନ୍, ଇନ ମୁଇଁ ଗୋଲମରିଚ ଗୁଣ୍ଡ ଦଉଛେଁ ହାଫ୍ ଚାମୁଚ ଆଉ ଲେମ୍ବୁ ଦଉଛେଁ ମୁଇଁ ଫାଳେ। ଏବେ ଇଟାକେ ଆମେ ବହୁତ ବଢ଼ିଆ ଭାବରେ ମିକ୍ସ କରିନେମା। ଆଉ ଇନ ଥଣ୍ଡା ପାଣି ଆଡ଼୍ କର୍ମା 1ରୁ 2 ଗ୍ଲାସ୍। ଆପଣ ଯେତେ କ୍ୱାଣ୍ଟିଟି ଆପଣକେ ଦରକାର, ସେଇ ହିସାବରେ ପାଣି ଦେବେ। ଇନ ଦେଖୁନ୍, ମୁଇଁ ଯେନ୍ ମସଲା ବନେଇଥିଲି, ସେ ମସଲା ପାଉଡର ଦଉଛେଁ ମୁଇଁ 1 ଚାମୁଚ। ଇନ ଆମେ ଯେନ୍ ଜିରା, ଅଜବାଇନ ଆଉ ସୋଫ ଦେଲୁଁ, ସେଟା ଆମର୍ ଡାଇଜେସନ୍ ବହୁତ ହି ବଢ଼ିଆ ଭାବରେ କରସି। ଆପଣ ଯଦି ଇ ପାଉଡରକେ ରାତିରେ ଗରମ ପାଣିରେ ଯଦି ପିଇବେ 1 ଗ୍ଲାସ୍, ଦେଖିବେ ସକାଳେ ଆପଣଙ୍କର ପେଟ୍ ସଫା ବି ବହୁତ ବଢ଼ିଆ ଭାବରେ ହେବା ଆଉ ଡାଇଜେସନ୍, ଏସିଡ଼ିଟି ଲାଗି ବି ବହୁତ ହି ବଢ଼ିଆ କାମ ଦେସି। ଏବେ ଦେଖୁନ୍, ମୋର୍ ସରବତରେ ମୁଇଁ ଆଇସ୍ କ୍ୟୁବ୍ ଚାରିଟା ଆଉ ପୋଦିନା ପତା ଦେଇକିନା ଗାର୍ନିସିଂ କରିନେଇଛେଁ। ଏବେ ଦେଖୁନ୍, ମୋର୍ ସରବତ କମ୍ପ୍ଲିଟଲି ରେଡ଼ି ହେଇଗଲା। ବହୁତ ହି ସୁନ୍ଦର ଦିଶୁଛେ, ଦେଖବାକେ ଯେତେ ସୁନ୍ଦର ଲାଗୁଛେ, ପିଇଲେ ବହୁତ ହି ଟେଷ୍ଟି ଲାଗ୍ସି। ଆପଣ ଦେଖିପାରୁଥିବେ, ମୋର୍ ଚିନିରେ ଯେନ୍ ମୁଇଁ ବନେଇଥିଲି କ୍ୟାଣ୍ଡିଜ୍ ଆମଲାର, ବହୁତ ହି ସୁନ୍ଦର ଦିଶୁଛେ। ଖେଲେ ତ ବହୁତ ହି ଟେଷ୍ଟି ଲାଗୁଛେ। ଛୁଆମାନେ ସ୍ପେଶାଲି ବହୁତ ଖୁସି ହେସନ୍ ଇ କ୍ୟାଣ୍ଡିଜ୍କେ। ଆଉ ଆମେ ଯେନ୍ ବନେଇଛୁଁ ଆଉ ଗୁଟେ ମସାଲାଦାର କ୍ୟାଣ୍ଡିଜ୍ ଯେନ୍ଟା, ହେଟା ବଡ଼ ଲୋକ୍ ଖାଇବା ଲାଗି ବହୁତ ବଢ଼ିଆ ହେଇଛେ। ଆପଣ ଥରେ ଇ ରେସିପିଟା ନିହାତି ଭାବରେ ଘରେ ବନଉନ୍। କ୍ୟାଣ୍ଡିଜ୍ ଯାକ ତ ମାର୍କେଟରେ ଆଭେଲେବଲ୍ ମିଲୁଛେ ଆଉ ଜୁସ୍ ବି ମିଲୁଛେ, କିନ୍ତୁ ହୋମମେଡ଼୍ ବହୁତ ହି ଭଲ୍, ଆମର୍ ଦେହି ଲାଗି ବହୁତ ଭଲ୍ ଏ। ଆଉ ଇ ରେସିପି ଯାକ ବି ବନେବାକେ ବିଲକୁଲ କଷ୍ଟ ନି ଲାଗେ। ବନେବାଟା ଏ ରେସିପି ଯେତେ ଇଜି, ଖାଇବାଟା ବହୁତ ହି ଟେଷ୍ଟି ଏ। ମାର୍କେଟରଟା ଆପଣକେ ଏତେ ଟେଷ୍ଟ ବି ନାଇଁ ଲାଗେ, କିନ୍ତୁ ଘରରଟା ସବୁ ଫ୍ରେଶ୍ ଥିସି। ହେଥିକାଜେ ଘରରଟା ନିହାତି ଭାବରେ ଆମେ ବନେଇବା କଥା। ଆଉ ଆମର୍ ପରିବାରକେ ମାର୍କେଟର ଜିନିଷ୍ ଦେବା ଅପେକ୍ଷା ଘରେ ନିହାତି ଭାବରେ କିଛି ନା କିଛି ବନେଇକିନା ସେମାନକେ ଖାଇବାକେ ଦେବା କଥା। ଦେଖୁନ୍, ମୋର୍ ରେସିପିଟା ବହୁତ ହି ବଢ଼ିଆ ଲାଗୁଛେ। ଆପଣ ନିହାତି ଭାବରେ ଇ ସିଜନ୍‌ରେ ଥରେ ବନେଇକିନା ଦେଖୁନ୍, ବହୁତ ହି ଇଜି ଲାଗ୍‌ବା। ଆଉ ଆପଣକେ ଯଦି ମୋର୍ ରେସିପିଟା ଭଲ୍ ଲାଗୁଛେ, ପ୍ଲିଜ୍ ଲାଇକ୍‌ଟେ କରିନେବେ, ଆଉ ଯିଏ ନୂଆ ଅଛନ୍ ସବସ୍କ୍ରାଇବ୍ ବି କରିନେବେ, ଆଉ ଫ୍ରେଣ୍ଡ ସର୍କଲ୍‌ରେ ଗୋଟେ ସେୟାର ଗୋଟେ ବି ନିହାତି ଭାବରେ କରବେ। ଏବେ ମୁଇଁ ରହୁଛେ, ନମସ୍କାର। ଆସ୍‌ବି ମୁଇଁ ଆଉ ଗୋଟେ ନୂଆ ରେସିପି ନେଇକିନା।